ତ ଜୟ ମା ସମଲେଇ, ଆଜି ହଉଛେ ମ୍ୟାଥ୍ ସିରିଜ୍‌ର ଡେ 3। ଆଜି ଶିଖ୍ମା ଏନ୍ତା ନମ୍ବର କେନ୍ତେ କର୍ମା। ତ ଇ ନମ୍ବର ଆମେ ଆଗରୁ ବି କରିଥିଲା, ଯେନ୍ଟା କି ଡେ 2ରେ କରିଥିଲା, ସେଟା ହଉଛେ 2ର ୟୁନିଟ୍ ଡିଜିଟ୍। ଆଜି ଶିଖ୍ମା ଆମେ ଯେନ୍ ନମ୍ବରର ଲାଷ୍ଟରେ 3 ଥିବା, ତାର ୟୁନିଟ୍ ଡିଜିଟ୍ କେନ୍ତେ ବାହାର କର୍ମା। ଆସୁନ୍ ଶିଖ୍ମା। ଫାର୍ଷ୍ଟ ଇ ଟେବୁଲକେ ମନେ ରଖିଥାଅ, ଯେନ୍ଟା କି ପରେ ଆମେ 2ର ଯେନ୍ତା କାମ କରିଥିଲା, ଇନୁ ବି ଏନ୍ତା କାମ। ତାପରେ ଆମେ 3ର ସାର୍କେଲ ସେଠି ଦେଖମୁ। 3ର ସାର୍କେଲ ସେଠି ମାନେ କେତେ ନମ୍ବର ପରେ ଏଇଟା ଆଉ ରିପିଟ୍ ନାଇଁ ହେବାର୍ 3। ଯେନ୍ଟା କି 3 ଟୁ the first power ହଉଛେ 3, 3ର ସ୍କୋୟାର ହଉଛେ 9, 3ର କ୍ୟୁବ୍ ହଉଛେ 27, ଆଉ 3 ଟୁ the power 4 ହଉଛେ 81, ଯେନ୍ଟା କି ଲାଷ୍ଟ ନମ୍ବର ମାନେ ସବୁଦିନେ ରିପିଟ୍ ହେଇତେ ଯିବା। ଏଇଟା ହଉଛେ 3ର ସାର୍କେଲ ସେଠି। 3ର ସାର୍କେଲ ସେଠିଟା ଚାର୍ ନମ୍ବରକେ ବନ୍ଦ ହେଇଯାଉଛି, ଯେନ୍ଟା କି ଆମକୁ ପାୱାର ସାଙ୍ଗେ ହରଣ କର୍ମା ହେ 4କେ। ତ ଆସୁନ୍ ଏବେ ଗୁଟେ ଏକ୍ଜାମ୍ପଲଟେ ନେଇକିନା ଦେଖମା, 53 ଟୁ the power 53, ଯାହାକି ଆମେ ହରଣ କରି ସାରିଲା ପରେ ଲାଷ୍ଟକେ ମିଳୁଛି 1। ତାର ୟୁନିଟ୍ ଡିଜିଟ୍ ହଉଛି 3, ତାର 2 ଓଗିଲେ 9, ଆଉ 3 ଓଗିଲେ ବେଲେ 7, ଆଉ ଲାଷ୍ଟ ଯଦି 0 ହେଇଗଲା ବେଲେ 1 ହେବା ତାର ୟୁନିଟ୍ ଡିଜିଟ୍। ଏଇଟା ହଉଛି ତାର ଫର୍ମୁଲା, ବେସିକ୍ ଫର୍ମୁଲା, ଯେନ୍ଟା କି ତୁମେ ବାର ବାର ଶିଖିଗଲ। ଏଇଟା ହଉଛି ଫଣ୍ଡା, କେନ୍ସି ବି ନମ୍ବରର ଯଦି ଲାଷ୍ଟରେ 3 ଅଛି, ତ ୟୁନିଟ୍ ଡିଜିଟ୍ କେନ୍ତି ବାହାର କରାହବ। ଯେନ୍ ନମ୍ବର ଫାର୍ଷ୍ଟରେ ଦିଆଯାଇଥିଲା, ସେଟା କମ୍ପିଟେଟିଭ୍ ଏକ୍ଜାମରେ ଆସିଥିଲା, ସେ ନମ୍ବରକେ କମେଣ୍ଟରେ କିଛିକିନା ମାର। ତ ଫେର୍ ପରେ ମିଲମା ଆଉ ଗୋଟେ ଭିଡିଓନୁ, ଯେନ୍ ନମ୍ବର ଶିଖମା 4 ଆଉ 7ର ୟୁନିଟ୍ ଡିଜିଟ୍ କେନ୍ତି ବାହାର କରାହବ। ଧନ୍ୟବାଦ, ଜୟ ମା ସମଲେଇ।